ଆଜ୍ଞା ନମସ୍କାର, ମୁଇଁ ସୁବିଲ କୁମାର ଦାସ, ମୋର୍ ଗାଁ କୁବେଡ଼େଗା, ଭେଡ଼େନ ବ୍ଲକ, ବରଗଡ଼ ଜିଲ୍ଲା। ଆସୁନ୍ ଗୁଟେ କବିତା ଶୁନମା। କବିତାର ଶୀର୍ଷକ ହଉଛେ ଭାଏ ଜିଉଁତିଆ। ଭାଏ ମୋର୍ ସୁଖେ ରହୁ ବୋଲି ବୁହେନ୍ ବାଂଶୀ ହାତେ ଜିଉଁତିଆ। ଭାଏ ମୋର୍ ସୁଖେ ରହୁ ବୋଲି ବୁହେନ୍ ବାଂଶୀ ହାତେ ଜିଉଁତିଆ। ଭାବସର୍ ସର୍ ଭାବର୍ ବନ୍ଧେ ବାନ୍ଧି ମହାପୁରୁକେ ମାରୁଥିସି କେତେ ମୁଡ଼ିଆ, ମହାପୁରୁକେ ମାରୁଥିସି କେତେ ମୁଡ଼ିଆ। ଭାଏ ବହେନର୍ ଭଲ୍ ପାଏବାର୍ ସଂସାରେ କିହେ ନାଇଁ ପାରନ୍ ମାପି। ଭାଏ ବହେନର୍ ଭଲ୍ ପାଏବାର୍ ସଂସାରେ କିହେ ନାଇଁ ପାରନ୍ ମାପି। ଆସୁ ଯେତେ ବିପଦ୍ ଆପଦ୍ ଦୁହେଁ ଥିସନ୍ ହସି ଖୁସି, ଦୁହେଁ ଥିସନ୍ ହସି ଖୁସି। ଗୁଟେ ଗଛର୍ ଦୁଇଟା ଫୁଲ୍, ଗୁଟେ ଭାଏ ଆର୍ ଗୁଟେ ବୁହେନ୍। ଗୁଟେ ଗଛର୍ ଦୁଇଟା ଫୁଲ୍, ଗୁଟେ ଭାଏ ଆର୍ ଗୁଟେ ବୁହେନ୍। କିହେ କେଭେ ନାଇଁ ହୁଅନ୍ ଅଲଗା, ଆସ୍ଲେ ଆସୁ ପଛେ ଯେତେ ଝଡ଼ ତୁଫାନ୍, ଆସ୍ଲେ ଆସୁ ପଛେ ଯେତେ ଝଡ଼ ତୁଫାନ୍। ଭାଏ ଜିଉଁତିଆ ଉପାସ୍ କରି ବୁହେନ୍ ହେସି କେଥନି କେତେ ଖୁସି। ଭାଏ ଜିଉଁତିଆ ଉପାସ୍ କରି ବୁହେନ୍ ହେସି କେଥନି କେତେ ଖୁସି। ଭାଏ ମୋର୍ ହରମେଶା ରହୁ ସୁଖେ, ଇ ଗୁଟେ କଥାନ ମହାପୁରୁକେ କହୁଥିସି, ଇ ଗୁଟେ କଥାନ ମହାପୁରୁକେ କହୁଥିସି। ଭାଏ ବହେନ୍‌କେ କେଭେ ନାଇଁ ପାରେ ଭୁଲି, ଥିଲେ ଭି ଯେତେ ଦୁରିଆ। ଭାଇ ବହେନ୍‌କେ କେଭେ ନାଇଁ ପାରେ ଭୁଲି, ଥିଲେ ଭି ଯେତେ ଦୁରିଆ। ଭାଏ ବହେନ୍‌କେ ହରମେଶା କରୁଥିସି ସୋର୍, ଦେଖି ହାତର୍ ଜିଉଁତିଆ, ଦେଖି ହାତର୍ ଜିଉଁତିଆ। ଆଜ୍ଞା, ଇ କବିତାଟା ଯଦି ଆପଣଙ୍କୁ ଭଲ୍ ଲାଗ୍ବା, ତାହେଲେ ଲାଇକ୍ କରବେ, କମେଣ୍ଟ ଦେବେ, ଆଉ ଚ୍ୟାନେଲ୍‌କେ ସବସ୍କ୍ରାଇବ୍ କରବେ। ଅନେକ ଅନେକ ଧନ୍ୟବାଦ, ସମସ୍ତଙ୍କୁ ଜୁହାର।